ମୋର୍ ଦର୍ଶକ ବନ୍ଧୁମାନଙ୍କୁ ମୋର୍ ଜୁହାର। କାଣା ଆପଣମାନେ ଜାନିଛନ୍, ଆମର୍ ଘରକେ ଦୁଃଖ ଦରିଦ୍ରତା କାହେଁ ଲାଗି ଆଏସି ଯେ? ତାର୍ କେତେଟା କାରଣ ମୁଇଁ କହୁଛେଁ, ମନ୍ ଦେଇକରି ଶୁନ୍ମା। ଆଉ ଏନ୍ତା ଆଉ ସବୁ ଭଲ୍ କଥାମାନେ ଜାଣବାର୍ ଲାଗି ମୋର୍ ଚ୍ୟାନେଲ୍ ଭଲ୍ କଥାକେ ସବସ୍କ୍ରାଇବ୍ କରୁନ୍। ସବୁନୁ ପହେଲା ହେଲା ଘରେ କବାଡ଼କେ ଗଦା କରି ରଖବାରଟା। ମୋର୍ ଦର୍ଶକ ବନ୍ଧୁମାନେ, କବାଡ଼ରୁ କବାଡ଼ି। କବାଡ଼ି କାହାକେ କହେସନ୍, ତୁମେମାନେ ସବୁ ଜାନିଛ। କବାଡ଼ି ଫଟା ଟିନ୍, ଖରାପ ଲୁହା, ଫଟା ପ୍ଲାଷ୍ଟିକ୍, ପୁରନା ବହି ଖାତା, ଇ ସବୁ ଘିନ୍ସି ଆଉ ଇ ସାମାନକେ କବାଡ଼ ବଲସନ୍। ବଏଲେ ଦର୍ଶକ ବନ୍ଧୁମାନେ, ମୋର୍ କହେବାର୍ ମାନେ, ଯଦି ଆମେ ଆମର୍ ଘରେ ଫଟା ଭୁଗା ଟୁପା, ଫଟା ଟିନ୍, ଖରାପ ଲୁହା, ଫଟା ପ୍ଲାଷ୍ଟିକ୍, ଫଟା ଚପଲ ପଣେଇ, ଇଟା ସବୁ ଗଦା କରି ରଖମା ବଏଲେ ଆମର୍ ଘରେ ଦରିଦ୍ରତା ଆଏବାରଟା ନିଶ୍ଚୟ ଆଏ। ସେଥିର୍ଲାଗି ମୋର୍ ଦର୍ଶକ ବନ୍ଧୁମାନଙ୍କୁ ମୁଇଁ ଜୁହାର ମୁଡ଼ିଆ ମାରିକରି କହୁଛେଁ ଯେ ନିଜର୍ ଘରେ ଯେତେ କବାଡ଼ ସାମାନ ଅଛେ, ଯେତେ ଖରାପ ସାମାନ ଅଛେ, କବାଡ଼ ସାମାନ ଅଛେ, ସେଟାକେ ବିକି ଦିଅ ଆଉ ଘରକେ ସଫା ସୁତର ରଖ। ମା ବହେନ୍ମାନଙ୍କୁ ମୁଇଁ କହୁଛେଁ ଯେ ଘରେ ଫଟା ଟୁଟା ସାମାନ, ଫଟା ଭୁଗା ଟୁପା ଇଟା ସବୁ ନାଇଁ ରଖବ। ଦୁଇରେ ହେଲା ନଲ୍ରୁ ଥିପ୍ ଥିପ୍ ପାଣି ଥିପୁଥିଲେ। ହଁ ମୋର୍ ଦର୍ଶକ ବନ୍ଧୁମାନେ, ତୁମର୍ ଘରେ ଲାଗିଥିବାର୍ କେନ୍ସି ଭି ପାଣି ଟେପ୍ରୁ ଯଦି ପାଣି ଥପ୍ ଥପ୍ ଥିପୁଛେ ବଏଲେ ତାହାକେ ଯେତେ ଜଲ୍ଦି ହେଉଛେ ଠିକ୍ କରେଇ କର, ନା ହେଲେ ବଦଲେଇ ଦିଅ। ଯେନ୍ତା କରି ଭି ନଲ୍ରୁ ପାଣି ଥିପବାରଟା ବନ୍ଦ କର। ତିନ୍ରେ ହେଲା ବନ୍ଦ ଘଡ଼ିକେ ରଖବାରଟା, ଘରେ ରଖବାରଟା। ହଁ ମୋର୍ ଦର୍ଶକ ବନ୍ଧୁମାନେ, ଯେନ୍ ଘଡ଼ି ବନ୍ଦ ହେଇଯାଇଛେ, ସେଟା ହାତ୍ ଘଡ଼ି ହେଉ କି କାନ୍ଥିର୍ ଘଡ଼ି ହେଉ, ସେଟାକେ ସଜେଇ କର। ଆଉ ଯଦି ସଜେଇ ନାଇଁ ହଉଛେ ବଏଲେ ତାହାକେ ଫିକି ଦିଅ। କାହିଁ ଲାଗି ବନ୍ଦ ଘଡ଼ିଟା ଆମର୍ ବହୁତଟେ ଭଲ୍ ଜିନିଷ୍, ଯେନ୍ଟା କି ଆମର୍ ପାସ୍କେ ଆସ୍ବାର୍ ଥିସି, ସେଟାକେ ବି ଅଟକେଇ ଦେସି। ସେଥିର୍ଲାଗି ମୋର୍ ବନ୍ଧୁମାନଙ୍କୁ, ମୋର୍ ଦର୍ଶକ ବନ୍ଧୁମାନଙ୍କୁ ମୁଇଁ ଅନୁରୋଧ କରୁଛେଁ କି ବନ୍ଦ ଘଡ଼ିକେ ଘରେ ନାଇଁ ରଖବ। ୟା ତ ସେଟାକେ ସଜେଇ କର, ୟା ଫିର୍ ଅତି କଦର୍ଜିଆ ହେଲାନ ତାକେ ଫିକି ଦିଅ। ଚାର୍ରେ ହେଲା ଫଟା ଫୁଟି ପୁରୁନା କପଡ଼ାର୍ ବୁଚକା ବନେଇ କରି ରଖବାରଟା। ହଁ ଦର୍ଶକ ବନ୍ଧୁମାନେ, ଆମମାନଙ୍କର ବହୁତ ଲୋକର୍ ବଇସରା ଅଛେ ଯେ ଯେତେ ଫଟା ଫୁଟି ପୁରୁନା କପଡ଼ାମାନଙ୍କୁ ଗୁଟେ ବୁଚକା ବନେଇ କରି ରଖିଦେସନ୍। ଇଟା ବଡ଼ା ଭୁଲ୍ କାମ୍ ଏ, ବହୁତ ବଡ଼ ଭୁଲ୍ କାମ୍ ଇଟା ଏ। ହେ ଫଟା ପୁରୁନା କପଡ଼ାମାନଙ୍କୁ ବୁଚକା ନାଇଁ ବନେଇ କରି କନ୍ଥା ସିଲେଇ କରିଦେବ, ନା ହେଲେ ଅନ୍ୟ କିଛି କାମରେ ଲଗେଇଦେବ। ପାଞ୍ଚରେ ହେଲା ନିଜର୍ ଘରର୍ ଈଶାନ କୋଣ, କେଭେ ବି ଈଶାନ କୋଣରେ ଓଜନ ଜିନିଷ୍ ନାଇଁ ରଖବ। ହଁ ଦର୍ଶକ ବନ୍ଧୁମାନେ, ଘରର୍ ଈଶାନ କୋଣଟା ହଉଛେ ଘରର୍ ଦେବତା ମହାପୁରୁର୍ ଜାଗା ଏ। ସେ ଜାଗାରେ ମହାପୁରୁକେ ରଖବ, କେନ୍ସି ବି ଓଜନ ଜିନିଷ୍ ସେ ଜାଗାରେ ନାଇଁ ରଖବ। ଜାଗାଟା ହଉଛେ ଈଶାନ କୋଣ, ହେଲା। ତାପରେ ଛଅରେ ହେଲା ଘରର୍ ଦକ୍ଷିଣ ଦିଗରେ ଖାଲ୍ କି ପାଣି ଟାଙ୍କି ନାଇଁ ରଖବ। ମୋର୍ ଦର୍ଶକ ବନ୍ଧୁମାନେ, ଆମେ ଯେନ୍ ଘରେ ରହୁଛାଁ, ସେ ଘରର୍ ଦକ୍ଷିଣ ଦିଗରେ କେନ୍ସି ବି ଖାଲ୍ ନାଇଁ ରଖବ କି ପାଣି ଟାଙ୍କି କି ପାଣିର୍ କୌଣସି ଜିନିଷ୍ ସେ ଜାଗାରେ ଦକ୍ଷିଣ ଦିଗରେ ନାଇଁ ରଖବ। ଆଉ ଶେଷରେ ଗୁଟେ କହିଦଉଛେଁ, ଘରର୍ ବାଟ୍ ମୁହଁକେ ସବୁବେଲେ ସଫା ରଖବ। ହଁ ମୋର୍ ମା ବହେନ୍ ମାନେ, ଘରର୍ ବାଟ୍ ମୁହଁକେ ଦିନ୍ ରାଏତ୍ ସଫା ସୁତର୍ ରଖବ, ବଣ୍ଢେଇ କରି ସଫା କରବ, ପାରବ ବେଲେ ସବୁଦିନ ଛେରା ପାଏନ୍ ଦେବ, ଆଉ ଖର୍ସିରେ ବାଟ୍ ମୁହଁକେ ଘସି ଦେବ, ଆଉ ନିଜର୍ ଘର୍ ବାଟ୍ର ଜଗଡ଼ା ଦୁସ୍ରା ଲୋକର୍ ବାଟ୍କେ ନାଇଁ ପକାବ। ଦର୍ଶକ ବନ୍ଧୁମାନେ, ଆମେ ଇ ସବୁ ଜିନିଷ୍କେ ଖାମଖିଆଲି କଥା ନାଇଁ ଭାବିକରି ଯଦି ମାନିକରି ଚଲ୍ମା ବଏଲେ ଆମର୍ ଦୁଃଖ ଦରିଦ୍ରତା ନିଶ୍ଚୟ ଦୂର୍ ହେବା। ଦର୍ଶକ ବନ୍ଧୁମାନେ, ମୋର୍ ଇ ଭିଡିଓଟା ତୁମକୁ ଭଲ୍ ଲାଗଲା ବଏଲେ ମୋର୍ ଚ୍ୟାନେଲ୍ ଭଲ୍ କଥାକେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରିଦେବ। ମା ଦୁର୍ଗା ତୁମର୍ ସମସ୍ତଙ୍କର ମଙ୍ଗଲ କରୁ, ଇ ଶୁଭକାମନା ସହିତ ଜୟ ମା ଦୁର୍ଗା।